ତ ଆଏଜ୍ ପଢ଼ମା ମଡର୍ନ ଆପ୍ରୋଚ। ମଡର୍ନ ଆପ୍ରୋଚ ଥି କେନ୍ତା ଜର୍ନାଲ ଏଣ୍ଟ୍ରି କରସନ୍ ହେଟା ଶିଖମା। ମଡର୍ନ ଆପ୍ରୋଚ କି ଆମେରିକାନ ଆପ୍ରୋଚ ବି କହେସନ୍। କାଁ ଆପ୍ରୋଚ? କିଛି ନୁହେଁ, ମଡର୍ନ ଆପ୍ରୋଚ ହେ ଟ୍ରାଡିସନାଲ ଆପ୍ରୋଚ କେ ଟିକେ ବଢ଼େଇ ଦେଇଛନ୍, ମଡର୍ନ ଆପ୍ରୋଚ ବନେଇ ଦେଇଛନ୍ ଚୁପଚାପ। ଯେନ୍ତା ତମେ ସେ ନି ଖାଏସ କେଁ, କାଣା ରେଷ୍ଟୁରାଣ୍ଟ ଥି ଆମେରିକାନ କର୍ନ 200 ଟଙ୍କା ଥି ଏତେ, କାଣା ହେଟା? ମକା ଏ, 20 ଟଙ୍କା କେଜି ଥି, 20 ଟଙ୍କା କେଜି ମିଲୁଛେ, ହେଟା ଆମେରିକାନ ଆପ୍ରୋଚ କହି କରି ସୋଚ ନା ବଢ଼େଇ ଦେଇଛନ୍। ହେ ଟ୍ରାଡିସନାଲ ଆପ୍ରୋଚ ର ଟିକେ ଖାଲି ଏକ୍ସଟେନସନ ଏ। ତ ମଡର୍ନ ଆପ୍ରୋଚ ଥି କିନି ଆକାଉଣ୍ଟ କେ ଛଅ ଭାଗ କରଛନ୍। ଆକାଉଣ୍ଟ କେ, ସବୁ ଆକାଉଣ୍ଟ କେ ଛଅଟା କ୍ୟାଟେଗୋରୀ ଥି ଭାଗ କରିଦେଇଛନ୍, ଆର୍ ସେ ହିସାବ ଥି ଫର୍ମୁଲା ବନେଇଛନ୍। ବୁଝି ହେଲା? ତ ଫର୍ଷ୍ଟ ଆକାଉଣ୍ଟ ଏ କ୍ୟାପିଟାଲ ଆକାଉଣ୍ଟ। ଫର୍ଷ୍ଟ ଆକାଉଣ୍ଟ କାଣା ଏ? Capital account. Capital account କାଏଁ କହେସି? ଯେତେବେଲେ ବି କ୍ୟାପିଟାଲ ବଢ଼ବା, କାଏଁ ହେବା? ଯେତେବେଲେ ବି କ୍ୟାପିଟାଲ ଇନକ୍ରିଜ ହେବା, କାଏଁ କର୍ମା? କ୍ରେଡିଟ କର୍ମା। ଇନକ୍ରିଜ ହେବା ମାନେ କାଣା? ବିଜନେସ କେ ଯେତେବେଲେ ବି କ୍ୟାପିଟାଲ ଆସବା ଆମର, କିଏ ଦେବା? ବିଜନେସ ର ଓନର ଯେତେବେଲେ ଆମର କ୍ୟାପିଟାଲ ଇଣ୍ଟ୍ରୋଡ୍ୟୁସ କରବା ବେଲେ କ୍ରେଡିଟ ହେବା, ଆଉ ଯେତେବେଲେ ବି କ୍ୟାପିଟାଲ ଘଟବା, କାଏଁ ହେବା? ଡେବିଟ। ଇଟା ପଢ଼େଇଥିଲି ଭାଲବୁ, କାଲି ପଢ଼େ ନା? ତାପରେ 2 ନମ୍ବର ଆକାଉଣ୍ଟ ଏ ଲାଏବିଲିଟି ଆକାଉଣ୍ଟ। କାଏଁ ଆକାଉଣ୍ଟ? ଲାଏବିଲିଟି ମାନେ କାଣା ଜାନଛ? ବତେଇ ନି ଲାଗବାର କଥା। ଲୋନ, କର୍ଜା, ଡେବ୍ଟ, ଉଧାରୀ, ଇଟାକେ ହିଁ ଲାଏବିଲିଟି କହେସନ୍। ତ ଯେତେବେଲେ ବି ଆମେ ଲୋନ ବଢ଼ବା, ଆମର କର୍ଜାଟା ବଢ଼ବା, କାଏଁ ହେବା? କ୍ରେଡିଟ ହେବା। ଲୋନ ନେଲ, ଲୋନ ଆକାଉଣ୍ଟ କ୍ରେଡିଟ ହେଇଯିବା। ଆଉ ଯେତେବେଲେ ତାର ଛୁଟବାର ବାରି ଆଏବା, ଲୋନ କେ ଛୁଟି ଦେବ, ହେତେବେଲେ କାଏଁ ହେବା? ଡେବିଟ ହେଇଯିବା। ଛୁଟବ ମାନେ ମାଇନସ ହେବା, ଲୋନ କମବା ବେଲେ ଡେବିଟ ହେସି। ତାରପରେ 3 ନମ୍ବରରେ ଏସେଟ ଆକାଉଣ୍ଟ। ଏସେଟ ଆକାଉଣ୍ଟ ର ଫର୍ମୁଲା କାଣା? ଯେତେବେଲେ ବି ଏସେଟଟା ବଢ଼ବା, କାଏଁ ହେବା? ଡେବିଟ। ଆଉ କମଲେ କାଏଁ ହେବା? ଏସେଟ ବଢ଼ବା ମାନେ କାଣା? ଯେତେବେଲେ ବି ବିଜନେସ ନିକେ ଏସେଟ ଆସବା, ଡେବିଟ କର୍ମା। ଯେନ୍ ଏସେଟ ଆଏବା, ତାର ଆକାଉଣ୍ଟ କେ କାଏଁ କର୍ମା? ଡେବିଟ କର୍ମା। ଆଉ ଏସେଟ ଯଦି କମୁଛେ, କମୁଛେ ମାନେ କାଣା? ସେଲ କରୁଛେଁ ବେଲେ କାଏଁ ହେବା? କ୍ରେଡିଟ ହେବା। ଏସେଟ କାଏ କସନ୍ ଜାନଛ ତ? ବତେଇଛେଁ, ଭିଡିଓ ଆଏବା ବି ଧୀରେ ଧୀରେ। ବୁଝି ହେଲା? ମୁଇଁ ତମକେ ବାରମ୍ବାର କହୁଛେଁ, ଏଖେନ୍ ବି କହୁଛେଁ, ଜର୍ନାଲ ଏଣ୍ଟ୍ରି ଥି କିଛି ନିନ, ଗୁଟେ ଟ୍ରାଞ୍ଜାକ୍ସନ ର ଆକାଉଣ୍ଟ ଗୁଡ଼ାକେ ଦେଖି ପକାଲ ନା, ଜର୍ନାଲ ଏଣ୍ଟ୍ରି ଅଟୋମେଟିକ ହେଇଯିବା, ଫର୍ମୁଲା ପକାବାର ଅଛି ଖାଲି ଚୁପଚାପ। ବୁଝିଲ କି ନି ବୁଝିଲ? ତ ତିନଟା ବୁଝିଲ, ଏଟା ଏକ୍ସାମ୍ପଲ କର୍ମା ଗୁଟେ ଗୁଟେ। Sahu started a business with cash 2.5 ଲାଖ। ସାହୁ କହି ଗୁଟେ ଲୋକ ଅଛେ, ନିଜକେ ସାହୁ ଭାବ। ମୁଇଁ କାଁ କରଲି, 2.5 ଲାଖ ଟଙ୍କା ଦେଇକରି ମୋର୍ ବିଜନେସ କେ ଷ୍ଟାର୍ଟ କରଲି। ଠିକ ଅଛି? ତ ଏଟା ଗୁଟେ ଫାଇନାନ୍ସିଆଲ ଟ୍ରାଞ୍ଜାକ୍ସନ ହେ କି ନୁହେ? ଏଥି ଆକାଉଣ୍ଟ ଖୁଜମା ଆମର କାମ ହେ। ଏଥି ଦୁଇଟା ଆକାଉଣ୍ଟ ଅଛି, ଗୁଟେ ହେଲା କ୍ୟାଶ ଆକାଉଣ୍ଟ ଆଉ ଗୁଟେ ହେଲା କ୍ୟାପିଟାଲ ଆକାଉଣ୍ଟ। ବୁଝିଲ କି ନି ବୁଝିଲ? ଯେତେବେଲେ ଗୁଟେ ବିଜନେସ କେ ଆମେ ଷ୍ଟାର୍ଟ କରସାଁ, କ୍ୟାଶ ନେଇକରି ଆସାଁ, କ୍ୟାଶ ମାନେ ପଇସା ଇନଭେଷ୍ଟ କରସାଁ। ତ ମୁଇଁ ମୋର୍ ଘରୁ ବିଜନେସ କେ ପଇସା ନେଇ, ମାନେ ମୋର୍ ଘରୁ କାଁ କରଲି, ମୁଇଁ ବିଜନେସ ନିକେ ପଇସା ଆନଲି, ବେଲେ ମୋର୍ ବିଜନେସ ର ପଇସାଟା ବଢ଼ବା କି ନି ବଢ଼େ ବୋ? ହଁ ୟା ନା? ବେଲେ ମୋର୍ ବିଜନେସ ଥି ପଇସା ବଢ଼ଲେ କାଁ ହେସି? ପଇସାଟା ଏସେଟ ହେ, ଏସେଟ ବଢ଼ଲେ ଡେବିଟ ହେସି। ଆଉ ଯେନ୍ ପଇସାଟା ମୁଇଁ ଆନବି, ସେଟା କ୍ୟାପିଟାଲ ବନିଯିବା କି ନି ବନେ? ଘରୁ ପଇସା ଆନଲି 2.5 ଲାଖ, କ୍ୟାଶ ତ ଆଏଲା, ତାର ସାଥେ ସେ କ୍ୟାପିଟାଲ ବି କହମା କି ନି କହୁ? ତ ମୋର୍ କ୍ୟାପିଟାଲ ବି ବଢ଼ଲା, ହଁ ୟା ନା? ତ କ୍ୟାପିଟାଲ ବଢ଼ଲେ କାଁ ହେସି? ତ ତାର ଏଣ୍ଟ୍ରି କାଁ ହେବା? Cash account debited to capital account, 2.5 lakh, 2.5 lakh. ବୁଝିଲ କି ନି ବୁଝିଲ? କାଣା ଲେଖବ? Being business started with cash, 2.5 lakh. Narration ର କିଛି ଇମ୍ପୋର୍ଟାନ୍ସ ନି ନ, ଯଦି ନି ଜାନବ ବୋଲେ ଯେନ୍ଟା ଲେଖା ହେଇଛେ ଏଟାକେ ବି ଏତାର ଆଗଦି ବିଙ୍ଗ ଲଗେଇଦେବ, ଲେଖିଦେବ, କିଛି ଟେନସନ ନି ନ। ନେକ୍ସଟ କାଁ କହିଛେ? Purchase land for 45 lakh. ତମେ ନିଜକେ କମ୍ପାନୀ ଭାବ ୟା ଫିର ନିଜକେ ବିଜନେସ ଭାବ, ମୁଇଁ ମୋର୍ ବିଜନେସ ଲାଗି ଜମିନ ଘିନଲି, ମୋର୍ ବିଜନେସ ବଢ଼ାବାର ଅଛେ, ସେଟ୍ କରବାର ଅଛେ, ଦୁକାନ ବଜାର ବନା, ଜାଣା ବି କମ୍ପ୍ଲେକ୍ସ ବନାବାର ଅଛେ, ତ ମୁଇଁ ଜମିନ ଗୁଟେ ଘିନଲି ସୁନ୍ଦରଗଡ଼େ 45 ଲାଖ ଟଙ୍କା ଥି, ଠିକ ଅଛି? ତ ତାର ଏଣ୍ଟ୍ରି କାଣା ହେବା? ଏଣ୍ଟ୍ରି କରବାର ଆଗନୁ ଆମକେ କାଣା ଦେଖି ଲାଗବା? ଇନେ କେତେଟା ଆକାଉଣ୍ଟ ଅଛେ। ଗୁଟେ ହେଲା ଲ୍ୟାଣ୍ଡ ଆକାଉଣ୍ଟ, ଆଉ ଗୁଟେ ହେଲା, ହଁ ୟା ନା? ତମେ ଜମିନ ଘିନୁଛ ବେଲେ ଲ୍ୟାଣ୍ଡ ତମର ନିକେ ଆଇବା, ଆର୍ ତମର ନୁ କ୍ୟାଶ ଯିବା। ତ ଦୁହିଟା କାଣା? ଏସେଟ୍ ଆନ୍। ଇଟା ଭି କାଣା? ଏସେଟ୍ ଏ। ଜମିନ ଭି ତମର ଲାଗି ଏସେଟ୍ ଏ, ପଇସା ଭି ସମ୍ପତ୍ତି ଏ, ଏସେଟ୍ ଏ। ଗୁଟେ ଆସୁଛେ ଆର୍ ଗୁଟେ ତମର ନୁ ଯାଉଛେ। ତ ଏସେଟ୍ ର ରୁଲ ଆଦେ ଇନେ କାଣା କହିଛେ? ଯେନ୍ଟା ଆସବା ପ୍ଲସ୍ ହେବା, ଡେବିଟ୍ ହେବା, ଯେନ୍ଟା ଯିବା କାଁ ହେବା? କ୍ରେଡିଟ୍। ତ କାଁ କର୍ମା? Land account debited to cash account, 45 lakh, 45 lakh ଲେଖବ, ବିଇଙ୍ଗ ଲ୍ୟାଣ୍ଡ ପରଚେଜଡ। ଠିକ୍ ଅଛେ, ବୁଝିଲ କି ନି ବୁଝିଲ? ହଁ ୟା ନା? ବୁଝଛ କି ନି ବୁଝବାର୍? ଅଶ୍ବିନ। ଆର୍ ତୁଇ ବୋ, ଆଶିଷ? ଆକାଉଣ୍ଟ ର ଖେଲ୍ ଏ ବୋ, ଜର୍ନାଲ ଏଣ୍ଟ୍ରି ଆକାଉଣ୍ଟ ର ଖେଲ୍ ଏ। ଆକାଉଣ୍ଟ ଜାନି ପକାଲ, କେନ୍ କ୍ୟାଟେଗୋରୀ ଥି ଆଇବା, ଯେନ୍ ଆକାଉଣ୍ଟ ତମେ ଜାନଲ କେନ୍ ଥି ଆଇବା, ଏସେଟ୍ ଆକାଉଣ୍ଟ ଏ, ଲାਇବିଲିଟି ଆକାଉଣ୍ଟ ଏ, କ୍ୟାପିଟାଲ ଆକାଉଣ୍ଟ ଏ। ଦେଖଲ, ଏସେଟ୍ ଆକାଉଣ୍ଟ ଏ, ଠିକ୍ ଅଛି। ବଢୁଛେ କି କମୁଛେ? ବଢୁଥିଲେ ଡେବିଟ୍, କମୁଥିଲେ କ୍ରେଡିଟ୍। ଇଟା ତ କରବାର ଅଛି, ଆଉ କାଁଟା କରବାର ଅଛି? ତ ତିନଟା ଆକାଉଣ୍ଟ ଶିଖଲା, କାଁ କାଣା? Capital, liability, asset. ତାପରେ ଫୋର୍ଥ ନମ୍ବର ଆକାଉଣ୍ଟ ଅଛି ଏକ୍ସପେନ୍ସେସ୍ ଏଣ୍ଡ ଲସେସ୍। ଏକ୍ସପେନ୍ସେସ୍ ମାନେ ଖର୍ଚ୍ଚା, ଲସ୍ ମାନେ ତ ଜାନଛ ଘାଟା। ତ ଏକ୍ସପେନ୍ସ ଆଉ ଲସେସ୍ ଯେନେ ଭି ଦେଖବେ କି ନି, ଆଁଖ ମୁଜି କରି ଡେବିଟ୍ ମାରିଦବ। କିଛି ଦେଖବାର ନାଇନ, ଆଖ ପଛ ଦେଖବାର ନାଇନ, ବୁଝିଲା? ଛପରି ଦେଖଲ, ଆଁଖ ମୁଜି କରି ଗାଡ଼ି ଚଢ଼େଇ ଦିଅ, ପଛେ କାଜି ଜୀବନ ଅଲଗା। ଏକ୍ସପେନ୍ସେସ୍ ଏଣ୍ଡ ଲସେସ୍ ସବୁବେଲେ ଡେବିଟ୍ ହେସି, ଖର୍ଚ୍ଚା ଆଉ ଲସ୍ ଡେବିଟ୍, ବୁଝିଲ? କାଣା? ଖର୍ଚ୍ଚା ଲସ୍ ସବୁବେଲେ ଡେବିଟ୍। ଇଟା, ଇ ଯେନ୍ ରୁଲ ଏଖେନ୍ ପଢୁଛେଁ, ଗୋଲ୍ଡେନ ରୁଲ ଥି ସବୁ ଥିଲା କେନ୍ଥି? ଇଥି ଖାଲି ଟିକେ ଭଙ୍ଗେଇ ଦେଇଛେ। ଗୋଲ୍ଡେନ ରୁଲ ଥି ସବୁ ଅଛି, ନାଇଁ ଦେଇଛେ, ମଡର୍ନ ଆପ୍ରୋଚ, ଆମେରିକାନ ଆପ୍ରୋଚ। ତାପରେ ରେଭିନ୍ୟୁ। ରେଭିନ୍ୟୁ ମାନେ ହେସି ସେଲ୍ସ ୟା ଫିର୍ ଇନକମ୍ କେ କହେସନ୍। ସବୁବେଲେ କ୍ରେଡିଟ୍ ହେସି। ଇନକମ୍ ୟା ଫିର୍ ସେଲ୍ସ ସବୁବେଲେ କ୍ରେଡିଟ୍ ହେବା। ଆଉ ଲାଷ୍ଟ ଅଛେ ଆକାଉଣ୍ଟ ପ୍ରୋଭିଜନ। ପ୍ରୋଭିଜନ ସବୁବେଲେ କାଁ ହେସି? କ୍ରେଡିଟ୍ ହେସି। ଇ ପ୍ରୋଭିଜନଟା କାଣା? ସେକେଣ୍ଡ ଇୟର ଥି ଭଲ୍ ଅଛେ, ଫର୍ଷ୍ଟ ଇୟର ଥି ତାର କିଛି ହେତେ କାମ ନିନ, ଛାଡ଼। ଯଦି ଥିବା ବେଲେ ବି ମଝି ଥି ବତେଇଦେବି। ତ ଇ ମଡର୍ନ ଆପ୍ରୋଚ ଥି ଛଅଟା ଆକାଉଣ୍ଟ ଭାଗ କରିଦେଇଛନ୍। ପହଲା ତିନଟାର ଦୁଇ ଦୁଇଟା ଅଛେ, ପ୍ଲସ୍ ମାଇନସ୍, ପ୍ଲସ୍ ମାଇନସ୍, ବଢ଼ଲେ କମଲେ। ଇ ତାର ଭି ପ୍ଲସ୍ ମାଇନସ୍ ଅଛେ, ଇନକ୍ରିଜ ହେଲେ, ଲେକିନ୍ ମୁଇଁ ନି ପଢ଼ାବାର, କାଁ ହେଲେ କହଟା କିଛି କାମ ହିଁ ନିନ, ଫାଲତୁ କେ ଦେଇଛେ ତମର ବହି ଥି। Expenses, losses debit, income and sales credit, income, sales ଆଉ ଗେନ୍, ଗେନ୍ ଭି ଲେଖିଦେବ ଏନେ, ହେ, ଗେନ୍ ଭି ଲେଖିଦେବ ଏନେ, ଭୁଲି ଯାଉଛେଁ। ଗେନ୍ ମାନେ ପ୍ରଫିଟ୍, ଗେନ୍ ଭି କାଁ ହେସି? କ୍ରେଡିଟ୍ ହେସି। ଇଟା ଥିଲା କାଁ ଆପ୍ରୋଚ? Modern approach. କାଁ କୁହାଗଲା? Paid for postage and telegram 400 rupees. ଆମେ ଗୁଟେ କାଣା ବିଜନେସ୍ ଆଉ ଆମେ କାହାକେ ପୋଷ୍ଟେଜ ଟେଲିଗ୍ରାମ ପଠାମା କି ନି ପଠାଉଁ? ଲେଟର ଫେଟର ପଠା ଆସି କି ନି ଆସେ ବୋ? ଆସି କି ନି ଆସେ ପୋଷ୍ଟ ଅଫିସ ଥି ନୋଟିସ ଫୋଟିସ? ତ ଆମେ କେନ୍ କମ୍ପାନୀ କେ ୟା ଫିର୍ କାହାକେ ଗୁଟେ ପଠାଲା ଲେଟର, ତ ଖର୍ଚ୍ଚା ହେବା କି ନି ହେ? ହଁ ୟା ନା? ତ ଇଥି ଆମକେ ଆକାଉଣ୍ଟ ଖୁଜି ଲାଗବା। ଫାର୍ଷ୍ଟ ଅଛେ ପୋଷ୍ଟେଜ ଏଣ୍ଡ ଟେଲିଗ୍ରାମ ଆକାଉଣ୍ଟ, ଆଉ ସେକେଣ୍ଡ କାଣା ଅଛେ? Cash account. ଫାର୍ଷ୍ଟ ଅଛେ postage and Telegram account, second ଅଛେ କ୍ୟାଶ ଆକାଉଣ୍ଟ। ବୁଝଲ? ପୋଷ୍ଟେଜ ଆଉ ଟେଲିଗ୍ରାମଟା କାଣା ହେ ଆମର ଲାଗି? ଖର୍ଚ୍ଚା ହେ। ମୁଇଁ ପୋଷ୍ଟ ଅଫିସ ଥି କାହାକେ ପୋଷ୍ଟ କଲି, 50-100 ଟଙ୍କା ଦେଲି, ହେଟା ଖର୍ଚ୍ଚା ଥି ଗନମା କି ନି ଗନୁ କି ଇନକମ୍ ହେ? ଖର୍ଚ୍ଚା ହେ। ତ ପୋଷ୍ଟେଜ ଏଣ୍ଡ ଟେଲିଗ୍ରାମ କାଣା ହେ? ଏକ୍ସପେନ୍ସେସ୍। ଆଉ ଏକ୍ସପେନ୍ସେସ୍ ର ନିୟମ କାଁ କହୁଛେ? ଡେବିଟ୍ ହେବି, ଏକ୍ସପେନ୍ସେସ୍ ଡେବିଟ୍ ହେବି କହେସି। ଠିକ୍ ଅଛେ? ତ ପୋଷ୍ଟେଜ ଏଣ୍ଡ ଟେଲିଗ୍ରାମ କରବି ବେଲେ ମୋର୍ ନୁ ପଇସା ପଲାବା କି ନି ପଲେ? ଆଉ ପଇସାଟା କାଣା ହେ? ଏସେଟ୍ ହେ। ତ ଏସେଟ୍ ଗଲେ କାଁ ହେସି? କ୍ରେଡିଟ୍ ହେସି, ବତେଇଛେ ନିୟମ। ଜର୍ନାଲ ଏଣ୍ଟ୍ରି କାଁ ହେବା? Postage and telegram account debited to cash account. ଆଏ କି ନୁହେ? ନେକ୍ସଟ ଅଛେ ରିସିଭଡ ଇଣ୍ଟରେଷ୍ଟ। ଆମେ କମ୍ପାନୀ ଆଉ ଆମକେ ଇଣ୍ଟରେଷ୍ଟ ମିଲଲା, ପଇସା କେନେ ଲଗେଇଥିମା, ଇଣ୍ଟରେଷ୍ଟ ଫିଣ୍ଟରେଷ୍ଟ ଆଉଥିବା। ତ ଇଥି ଆକାଉଣ୍ଟ କେତେଟା ଅଛେ ଏଟା ଦେଖମା। ଫାର୍ଷ୍ଟ ଅଛେ ଇଣ୍ଟରେଷ୍ଟ ଆକାଉଣ୍ଟ, ଇଟା, ଆଉ ଗୁଟେ ଅଛେ କ୍ୟାଶ ଆକାଉଣ୍ଟ। ବୁଝଲ? ଇଣ୍ଟରେଷ୍ଟଟା ଆମକେ ମିଲଲା ବେଲେ ଆମର ଲାଗି କାଣା ହେ? ଖର୍ଚ୍ଚା ହେ, ଖର୍ଚ୍ଚା ହେ, ଇନକମ୍ ହେ? ଗଞ୍ଜେଡ଼ି ଗିରା। ମାଷ୍ଟର ଜାଣା କହେଲା, ହଁ, ଇନକମ୍ ହେ, ଧ୍ୟାନ ଦେବ ଗା। ମାଷ୍ଟରର ପୁରା, ମାଷ୍ଟର କେ ଭରସା କରବାର ଲାଗି ପୁରା ଅନ୍ଧା ଭରସା ନି କରବାର ହେ। ଭୁଲ ଭି ପଢ଼େଇଦେଲେ ମାଷ୍ଟର, ହଁ ସାର୍, ଆପଣ ହିଁ ସହି ଜାନନ୍ତା ନି। ଇଣ୍ଟରେଷ୍ଟ ଆମକେ ମିଲୁଛେ ପରେ ବୋ, ବେଲେ ଆମକେ ମିଲସି ଯେଟା ଖର୍ଚ୍ଚା ହେସି କି ଇନକମ୍ ହେସି? ତ ଇନକମ୍ ହେ। ଆଉ ଇନକମ୍ ର ନିୟମ କାଁ କହୁଛେ? ଇନକମ୍ କାଁ ହେବି କହେସି? କ୍ରେଡିଟ। ଆଉ କ୍ୟାଶଟା କାଣା ହମର? ଏସେଟ ହେ। ଇଣ୍ଟରେଷ୍ଟଟା ଖାଲି ଦେଖିକରି ନି ତ ପଲାନ ନା, ଇଣ୍ଟରେଷ୍ଟ ଆଉଛେ ମାନେ ପଇସା ବି ସାଙ୍ଗେ ଆଇବା। ଇ ଖାଲି ଇଣ୍ଟରେଷ୍ଟ ଲେଖା ହେଇକରି ପଲେଇ ଆଇବା। ତମର ଖାତା ଥି 500 ଟଙ୍କା ଇଣ୍ଟରେଷ୍ଟ କ୍ରେଡିଟ ହେଲା କହେବା, ଆଉ ଖାଲି ଇଣ୍ଟରେଷ୍ଟ ଲେଖା ହେବା କେଁ? ଖାତା ଥି ବି ତ ଆଇବା ନା। ତ ପଇସା ବି ଆସୁଛେ, ଇଣ୍ଟରେଷ୍ଟଟା ଏସେଟ ହେ, ଏସେଟ ଆସୁଛେ, ଏସେଟ ଆଇଲେ କାଁ ହେସି ବୋ? ବଢ଼େ। ବତେଇଛେ, ଏସେଟ ବଢ଼ଲେ ଡେବିଟ ହେସି କହି। ହଁ ୟା ନା? ତମର ନିକେ ପଇସା ଆସୁଛେ ଇଣ୍ଟରେଷ୍ଟ ସାଙ୍ଗେ। ତ ତାର ଏଣ୍ଟ୍ରି ହେବା cash account debited to interest account. ଏଇଟା ଗୁଟେ ଇମ୍ପୋର୍ଟାଣ୍ଟ ଜର୍ନାଲ ଏଣ୍ଟ୍ରି ହେ, କ୍ୟାଶ ଡିପୋଜିଟେଡ୍ ଇନଟୁ ବ୍ୟାଙ୍କ। ଏଥି ଛୁଆମାନେ ଘବରେଇ ଯିସନ୍, ବୁଝି ହେଲା? ତ ମୁଇଁ କାଁ କରଲି, ମୋର୍ ବିଜନେସ୍ ଥି ଯାହା ଯାହା କ୍ୟାଶ ଅଛେ, ଚୁପଚାପ ଯାଇକରି ବ୍ୟାଙ୍କ ନେ ଡାଲ ଦେଲି। ବିଜନେସ୍ ଥି ତମର ଘରେ ବି ପଇସା ରଖସ କାଁ? ଚଲବାର ଭର ରଖସ, ବାକି ତ ବ୍ୟାଙ୍କ ଥି ଅଛେ ନା, ଚୁରି ହାରି ହେଇଯିବା କହି। କେତେଟା ଆକାଉଣ୍ଟ ଅଛେ? ବ୍ୟାଙ୍କ ଆକାଉଣ୍ଟ ଗୁଟେ, ଆଉ ଗୁଟେ କ୍ୟାଶ ଆକାଉଣ୍ଟ। ଠିକ୍, ବୁଝିଲ କି ନି ବୁଝିଲ? ତ ଦୁହିଟା ଏସେଟ ହେ, ଇଟା ବି ଏସେଟ ହେ, ଆଉ ଇଟା ବି ଏସେଟ ହେ, ହଁ କି ନାଇଁ ବୋ? ତ ବ୍ୟାଙ୍କଟା ବି ଏସେଟ ହେ ମୋର୍ ଲାଗି, ଆଉ କ୍ୟାଶଟା ବି ଏସେଟ ହେ, ହଁ ୟା ନା? ବ୍ୟାଙ୍କଟା ମୋର୍ ବଢ଼ୁଛେ ଆଉ କ୍ୟାଶଟା ମୋର୍ କମୁଛେ, ହେବା କି ନି ହେ? କ୍ୟାଶଟା ମୋର୍ କାଁ ହଉଛେ? ମୋର୍ ବିଜନେସ୍ ନୁ କ୍ୟାଶ ପଲେଇ ଯାଉଛେ, ବ୍ୟାଙ୍କ ନେ ଯାଇକି ଡିପୋଜିଟ ହେଇଯାଉଛେ। ତ ଏସେଟର ନିୟମ କାଣା କହେସି? ଯେନ୍ଟା ବଢ଼ୁଛେ କାଁ ହେବା, ଆଉ ଯେନ୍ଟା କମୁଛେ କ୍ରେଡିଟ। ତ ଇତାର ଏଣ୍ଟ୍ରି ହେବା, ତମେ କାଁ କରଲ, ତମର ପଇସାକେ ଭରଲ କେନେ? ବ୍ୟାଙ୍କ ନେ। ତ ବ୍ୟାଙ୍କ ବଢ଼ଲା, କ୍ୟାଶ କମଲା। ଯେନ୍ଟା ବଢ଼ସି ଡେବିଟ ହେସି, ଯେନ୍ଟା କମସି କ୍ରେଡିଟ ହେସି, ହଁ ୟା ନା? ଲେକିନ୍ ତମର ମୁଡ଼େ ଗୁଟେ ଡାଉଟ ନି ଚଲବା କି ଯେତେବେଲେ ବି ପଇସା ତମେ ଡିପୋଜିଟ କରସ, ତମର ଆକାଉଣ୍ଟ ତ କ୍ରେଡିଟ ହେସି, ହେସି କି ନି ହେ? ଲେକିନ୍ ଆମେ ଇନେ କାଣା ଲେଖୁଛାଁ? ଆମେ ତ ଡେବିଟ ପଢ଼ୁଛାଁ। ତମର ନୋଟିସ କରବ, ତମର ଖାତାକେ 1000 କି 2000 ଟଙ୍କା ପଇସା ଆଇଲେ, your account has been credited 500 ଟଙ୍କା। ଲେକିନ୍ ଆମେ ତ ଇନେ ଡେବିଟ ପଢ଼ୁଛାଁ, କେନ୍ତା ଜାନଛ? ଆମେ ଯେନ୍ତା ହମର ଏଣ୍ଟ୍ରି ଇନେ ମାରୁଛାଁ କି ନି, ବ୍ୟାଙ୍କ ବାଲା ବି ତ ତାପନେ ଏଣ୍ଟ୍ରି ମାରୁଥିବା ନା। ବ୍ୟାଙ୍କ ବାଲା କାଁ ଏଣ୍ଟ୍ରି ମାରବା? ବ୍ୟାଙ୍କ ନେକେ କ୍ୟାଶ ଆଇବା ବେଲେ cash account debited to bank account। Bank ଆଡ଼ୁ ମାରବା ବେଲେ ହମର ଆକାଉଣ୍ଟ କ୍ରେଡିଟ ହେବା, ଆମେ ମାରୁଛାଁ ବେଲେ ବ୍ୟାଙ୍କ ଆକାଉଣ୍ଟଟା ଡେବିଟ ହେଇଯାଉଛି। ବୁଝି ପାରଲ? ବ୍ୟାଙ୍କ ବାଲା ବି ତାର ଏଣ୍ଟ୍ରି ମାରୁଥିବା କି ନି ମାରୁଥିବା କି କିଶୋର ପଇସା ଡିପୋଜିଟ କରଲା କହି, ବେଲେ ତାର ନିକେ କ୍ୟାଶ ଯାଉଥିବା, କ୍ୟାଶ ଆକାଉଣ୍ଟ ଡେବିଟେଡ ହଉଥିବା, ଆଉ ମୋର ଆକାଉଣ୍ଟ କ୍ରେଡିଟ ହଉଥିବା, ହଉଥିବା କି ନି? ହେଥିର୍ ଲାଗି ହମର ଆକାଉଣ୍ଟ କ୍ରେଡିଟ ହେସି। ବୁଝିଲ କି ନି? ନେକ୍ସଟ ଅଛେ ବ୍ୟାଙ୍କ ଚାର୍ଜେସ। କାଣା ଅଛେ? Bank charges. Bank charges ମାନେ କାଣା ଜାନଛ? ହମର ବ୍ୟାଙ୍କ ହମକେ ସୁବିଧା ଦଉଛେ, ATM card ଫେଟିଏମ କାର୍ଡ, UPI ସୁବିଧା। ତ ହେଥିର୍ ଲାଗି ବରଷ ଥି ସେ ଥରେ କାଁ କରସି, 100, 200, 300 ଟଙ୍କା ହମର ନୁ କାଟି ନେଇସି ହମର ଆକାଉଣ୍ଟ ନୁ। ଆବୋ ସୁବିଧା ଦଉଛେ ବେଲେ ତ ପଇସା ତ ନେବା ନା, ଫ୍ରି ଥି ତ ATM card ନି ଆଏବାର। ATM card ଲେ ତ ପ୍ଲାଷ୍ଟିକ ବି ଲାଗୁଛେ ନା। ତ 100 ଟଙ୍କା ତ ନି ନିଏ, 300 ଟଙ୍କା ପ୍ରାୟ ନେସି। ତାକେ କହେସନ୍ AMC। କାଁ କହେସନ୍? Annual maintenance charges. ତ ବ୍ୟାଙ୍କ ଚାର୍ଜେସ ତାର ମାନେ କାଣା? ହମର ବିଜନେସ ର ଖାତା ନୁ 100 ଟଙ୍କା ପଲେଇ ଗଲା। ହମର ବିଜନେସ କେ ବ୍ୟାଙ୍କ ବାଲା ସୁବିଧା ଦେଇଛେ, ଚେକ ର ସୁବିଧା ଦେଇଛେ, ATM ର ସୁବିଧା ଦେଇଛେ। ତ ବ୍ୟାଙ୍କ ଚାର୍ଜେସ ନେ କେତେଟା ଆକାଉଣ୍ଟ ଅଛେ? ଦୁଇଟା ଆକାଉଣ୍ଟ ଅଛେ। ଗୁଟେ ବ୍ୟାଙ୍କ ଚାର୍ଜେସ ଆକାଉଣ୍ଟ ଅଛେ, ଆଉ ଗୁଟେ ଅଛେ କ୍ୟାଶ ଆକାଉଣ୍ଟ। ତ ବ୍ୟାଙ୍କ ଚାର୍ଜେସଟା ହମର ନୁ ପଇସା କଟିଗଲା, ହମର ଲାଗି କାଣା ଏ? ଇନକମ ଏ କି ଖର୍ଚ୍ଚା ଏ? ଇନକମ ଏ। କିଏ କହେଲା? ଏକ୍ସପେନ୍ସ ହେ ବୋ। ଏକ୍ସପେନ୍ସ କାଁ କସି? ଡେବିଟ। ହେ ବୋ, ତୋର 200 ଟଙ୍କା କଟଲା, ତୋର ଖର୍ଚ୍ଚା ହେଲା କି ନି ହେଲା କି ଇନକମ ହେଇଗଲା? ତ ବିଜନେସ ର 200 ଟଙ୍କା କଟିଗଲା, ସରି, 100 ଟଙ୍କା କଟିଗଲା, କାଁ ହେବା? ଖର୍ଚ୍ଚା ହେ। ତ ପଇସା କଟଲା ମାନେ ତୋର ନୁ ପଇସା ପଲଉଛେ, ଏସେଟ ପଲଉଛେ, ଏସେଟ ପଲାଲେ କାଁ ହେସି? କ୍ରେଡିଟ। ତ ଏତାର ଏଣ୍ଟ୍ରି ହେବା bank charges account debited to cash account। ବୁଝି ହେଲା? ହଁ ୟା ନା?